ଆପଣ ଶୁନିଛନ୍? ଆଜ୍ ମୁଇଁ କହୁଛେ ଇ ଷ୍ଟେଜରୁ। କେବେ ମୋର୍ ମୁହଁ ତ ଶୁନିଥିଲେ ଏ କଥା? ଶୁନିଥିଲେ? ଜନ୍ ଦେଖାଲା ବାଗିର୍ କଥା ହେବା, ଯଦି ତାଙ୍କର ବିଷୟରେ କିଛି କୁହାଯିବା, ଏଟା ସେ ବରଗଡ଼ ମାଟିର ଗର୍ବ ଗୌରବ, ଯେନ୍ମାନେ ବରଗଡ଼ ମାଟିକେ ସ୍ୱତନ୍ତ୍ର ପରିଚୟ ଦେଇ ପାରିଛନ୍। ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାର ମହାନାୟକ, କଂସର ଦରବାରରେ ମନ୍ତ୍ରୀର ଭୂମିକା ନିର୍ବାହ କରୁଥିବା ଶ୍ରୀମାନ ତୁଳାରାମ, ଜଣେ ସୁନ୍ଦର ସବୁ ଢଙ୍ଗର ସବୁ କିସମର ବଜା ବଜେଇ ପାରୁଥିବାର ଗୋଟେ କଳାକାର। ଆଉ ବିନ୍ଦୁ ଆଜ୍ଞାଙ୍କର କଥା ନାଇଁ କହେଲେ ଭଲ୍। ଜୀବନ ଯେତେ ଯନ୍ତ୍ରଣାରେ ଥାଉ, ଯେତେ ଅଭାବ ଅନାଟନରେ ମଣିଷର ଥାଉ, ତାଙ୍କର ଭେଲି ଡ୍ୟାନ୍ସ ଦେଖିନେଲେ ଦିଲ କୁରୁତ କୁରୁତ ହେଇଯାଏସି। ତାଙ୍କର ଲାଗି ଶବ୍ଦ ନିଅଣ୍ଟେ ମୋର ଲାଗି, ତାଙ୍କର ଲାଗି ଗୋଟେ ଜୋରଦାର ତାଲିଟା ବାଜବାର କଥା। ହ୍ୟାଲୋ। ମୁଇଁ କେଡ଼େ ବଡ଼ ଭାଗ୍ୟବାନ। ପାଠ ବୋଲେ କିଛି ନାଇଁ। କାଁ କରିକି ମୋର୍ ମା ବାପା ମତେ ଯେତେ ଜନମ କଲେ, ତାକର୍ ଆର୍ଥିକ ଅଭାବରୁ ମୁଇଁ ପାଠ ପଢ଼ି ନାଇଁ ପାରଲି, କି ମୋର୍ ଜ୍ଞାନ ଥାଇକିରି ମୁଇଁ ବଦମାସି କରିକି ନାଇଁ ପଢ଼ି ପାରଲି, ସେଟା ମୁଇଁ କିଛି ନାଇଁ ଜାନି। ଲେକିନ୍ ପାଠ ଯାହା ବି ପଢ଼ିଛେଁ, ମା ସରସ୍ୱତୀ ଯେତ୍କି ବି ଦେଇଛନ୍, ସେଟା ମୋର୍ ଲାଗି ମା ସମଲେଶ୍ୱରୀଙ୍କର ତରଫରୁ ଆର୍ ସବକୁ ମୋର୍ କୋଟି କୋଟି ପ୍ରଣାମ। ସେଟା ମୋର୍ ପ୍ରସାଦ ଆଏ, ମୋର୍ ଆତ୍ମାର ପ୍ରସାଦ ଆଏ। ଆଜ୍ଞା, ଗୁଟେ ଗଛର ଯୁଡ଼େ ଫୁଲ୍, ଗୁଟେ ଗଛର ଯୁଡ଼େ ଫୁଲ୍, ଗୁଟେ ଫୁଲ୍ ଝଡ଼ିକିରି ପଡ଼ିଗଲା, ଆର୍ ଗୁଟେ ଫୁଲ୍ ଯେନ୍ଟା ଝଡ଼ବାର୍ କେ ଯାଉଛେ, ସେଟା ଆର୍ କିଏ ହେବା? ଯେନ୍ଟା ଝଡ଼ିଗଲା ସେଟା ତ ବୈରାଗୀ ହେ। ଯେନ୍ଟା ଝଡ଼ିଗଲା ସେଟା ବୈରାଗୀ ହେ, ଆର୍ ଯେନ୍ଟା ଝଡ଼ବାର୍ କେ ଯାଉଛେ ସେଟା ବିନ୍ଦୁ ହେ। କିନ୍ତୁ ଗୁଟେ କଥା ଆଜ୍ଞା, ମୁଇଁ ସେ ସମୟକେ ସୋର୍ କରସି, ଯେନ୍ ସମୟରେ ମୁଇଁ ଆରମ୍ଭ କଲି 3 କ୍ଲାସରୁ, ଇ କଚେରୀ ସାମ୍ନାଥି ସବୁ। ସେତେବେଲେ ସମ୍ବଲପୁର ଡିଷ୍ଟ୍ରିକ୍ଟର ଗୁଟେ କମ୍ପିଟିସନ ହେଲା, ଡ୍ରାମା କମ୍ପିଟିସନ। ସେନ ମୁଇଁ ଫାର୍ଷ୍ଟ ପ୍ରାଇଜ୍ ପାଇଥିଲି। ପହଲା ମୋର୍ ଲାଇଫର ଆରମ୍ଭ କରିଥିଲି, ଆର୍ ମୁଇଁ ସମ୍ବଲପୁର ଡିଷ୍ଟ୍ରିକ୍ଟର ପହଲା ପ୍ରାଇଜ୍ ପାଇଥିଲି। ମୁଇଁ ସେ ଲୋକ୍ ଏ, ଯେନ୍ଟା ମୋର୍ ଗୁରୁ ରାଧେଶ୍ୟାମ ଦାସ, ଲକ୍ଷ୍ମୀ ପାଢ଼ୀ, ଗାନ୍ଧୀ ବାରିକ, ରମେଶ ମହାନନ୍ଦ, ତାର୍ ସାଙ୍ଗେ ମୋର୍ ଗୌରବ ମିଶ୍ର, ତାକର୍ ଲାଗି ବୋଲିକିରି ଗୌରବ ମିଶ୍ର ଲାଗି ଆମେ ବଞ୍ଚି ପାରିଥିଲୁ। ବିନ୍ଦୁ ଆର୍ ବୈରାଗୀ ବୋଲିକିରି ମତେ ଛାଡ଼ି ପଲେଇଗଲେ। କିନ୍ତୁ ସେ ସମୟର ଯଦି କଥା କହେମି, ଇମାନେ ଯେନ୍ ଷ୍ଟେଜରେ ଆସିକି କଥା କହୁଛନ୍, ସେମାନେ ବି ନାଇଁ ଜାନି, କିଛି ନାଇଁ ଜାନି। ସମ୍ବଲପୁରୀ ଡ୍ୟାନ୍ସ କେନୁ ଆରମ୍ଭ ହେଇଥିଲା? ତଲିପଡ଼ା ଯେତେବେଲେ ନାଟ ହଉଥିଲା, ଲକ୍ଷ୍ମୀ ପାଢ଼ୀ, ଗାନ୍ଧୀ ବାରିକର ପହଲା ଡ୍ୟାନ୍ସ ମୁଇଁ ଦେଖିଥିଲି। ତାର ଆଗରୁ ସେ ତାଙ୍କର ମନ ଆକାଶ ଫିଲ୍ମ ହେଇଥିଲା ଯେ ମୁଇଁ କହିଲି, ଆମର ଲୋକ ମୋ ମନ ଆକାଶ ଫିଲ୍ମ ଥି ନାଚୁଛନ୍ ବୋଇଲେ ତାକର ସାଙ୍ଗେ ମୁଇଁ ଡ୍ୟାନ୍ସ ନାଚିଥିଲି ଆଜ୍ଞା। ଆର୍ ପହଲା ଡ୍ୟାନ୍ସ ନାଚିଥିଲି 25 ଦଫା କାର୍ଯ୍ୟକ୍ରମରେ। ଇନ୍ଦିରା ଗାନ୍ଧୀ ଯେତେବେଲେ ଥିଲେ, ସେ ସମୟରେ ମୁଇଁ ଡ୍ୟାନ୍ସ ନାଚିଥିଲି 25 ଦଫା କାର୍ଯ୍ୟକ୍ରମରେ। ସେଦିନୁ ମୁଇଁ ଜାନିଛେ ମୋର୍ ଲକ୍ଷ୍ମୀ ପାଢ଼ୀ, ମୋର୍ ଗାନ୍ଧୀ ବାରିକକେ ମୁଇଁ ଜାନିଛେ। ଆର୍ ତାକର୍ ଲାଗି ବୋଲିକିରି ମୁଇଁ ଆପଣଙ୍କର ଆଶୀର୍ବାଦରୁ ଭୁକା ଫିଲ୍ମର ଡ୍ୟାନ୍ସ ଡାଇରେକ୍ଟର ହେଲି। ହୀରା ମୋତି ମାଣିକ୍ୟ, ବାଟ ବାଟ, ଅଶାନ୍ତ ଗ୍ରହ, ହିନ୍ଦୀ, ପ୍ରତିଶୋଧ, ଇ ସବୁ ଫିଲ୍ମରେ ମୁଇଁ ଡ୍ୟାନ୍ସ ଡାଇରେକ୍ଟର ଆଜ୍ଞା। ଲେକିନ୍ ଆପଣ ଶୁନିଛନ୍, ଆଜ୍ ମୁଇଁ କହୁଛେ ଇ ଷ୍ଟେଜରୁ, କେବେ ମୋର୍ ମୁହଁ ତ ଶୁନିଥିଲେ ଏ କଥା? ଶୁନିଥିଲେ? ଯେନ୍ଟା କି 12 ବରଷ ପାର୍ବତୀ ମାର ଆଶ୍ରମ ଥି, ମାନେ ଗାନ୍ଧୀ ମାତୃ ନିକେତନରେ ପାର୍ବତୀ ମାର ଛୋଟ ବେଲୁ, ମାନେ 1975ରୁ ମୁଇଁ ସେନ ଛୁଆମାନଙ୍କର ସେବା କରି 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 90 ସାଲ ତକ୍ ମୁଇଁ ସେବା କରି ଆଇଛେ। ସେ ଛୁଆମାନକୁ ଡ୍ୟାନ୍ସ ନଚେଇକିରି ସାରା ଓଡ଼ିଶା ବୁଲଲି। ଆର୍ ସେନ ରମାଦେବୀ କୁଲେ ବସଲି ମୁଇଁ, ହରେ କୃଷ୍ଣ ମହତାବର କୁଲେ ବସଲି ମୁଇଁ। ଆପଣଙ୍କୁ ଯଦି ବିଶ୍ୱାସ ନାଇଁ ବୋଲେ ସୌଖିନ କଳାକାର, ସବୁ କଳାକାରମାନଙ୍କୁ ଡାକୁନ୍, ସଦା ଜିତିଛେ। ଆଜ୍ ମୁଇଁ ଗର୍ବ କରି କହୁଛେ ଯେ ଇଥି ଲାଗି ଗର୍ବ କରୁଛେ, ଇ ମାଟି ଗର୍ବ ଲାଗି କହୁଛେ, ଇ ମାଟିକେ ମୁଇଁ ଚଲାଇଛେ ବୋଲି କହୁଛେ। ଦେଖବି ତୁମେ କେତେ କଳାକାର ଆଉ କେତେ ବଡ଼ ବଡ଼ ତୁମେ ନାଁ ରଖିଛ। ଠକିକିରି କଳାକାର। ମତେ ଜଣା ଅଛେ ସବୁ, ସବୁ ଜଣା ଅଛେ। ଏ ତ ମୋର୍ ସାକ୍ଷୀ, ମୋର୍ ସାଙ୍ଗ, ମୋର୍ କଲଜା, ମୋର୍ ଫେଫଡ଼ା। ବରାଗୀ ସେନା ସରିଗଲା। ଏ ତ ତୁଳାରାମ, ସତ୍ କି ମିଛା, ତାକେ ପଚର। କିନ୍ତୁ ବରଗଡ଼ର ନାଁଟା ସବୁବେଳେ ରଖ। ଯେନ୍‌କି ଯାଉଥିବ ବିନ୍ଦୁ ଆଇଛେ ବୋଲେ ସେ ବୁଝି ପାରୁଥିବା କଥା, ଓଡ଼ିଶାରୁ କିଏ ଆଇଛେ ବୋଲେ ଖାଲି ବିନ୍ଦୁ ବରାଗୀକେ ବୁଝଉଥିବାର କଥା, ସେଟା ହଉଛେ ବରଗଡ଼ର।